ହ୍ୟାଲୋ ଏଭ୍ରିୱାନ୍, ଆଉ ଗୁଟେ ନୂଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ ଜଣାଉଛି। ଆଶା କରୁଛେଁ କି ସବୁ ଲୋକ୍ ଭଲରେ ଥିବେ। ତ ଫ୍ରେଣ୍ଡସ୍, ତ ଆଜି ହଉଛେ ଆମର୍ ଗାଁରେ କାଣାନୁ ଲଙ୍କେଶ୍ୱରୀ ମନ୍ଦିରରେ ଆଜି ହେବା ହୋଲି ଯାତ୍ରା ହେସି। ତ ରାତିରେ ହୋଲି ହେସି ଆର୍ ସକାଲ ପାଇଲେ ଫଗୁ ଯାତ୍ରା ହେସି। ତ ସେଟା ତମକେ ସବୁ କିଛି ଦେଖାମୁ, ଆଉ ଆଶା ଆର୍ ବିଶ୍ୱାସ ଯେ ସବୁ ଲୋକ୍ ଫାଷ୍ଟରୁ ଲାଷ୍ଟ ଯାଏଁ ଦେଖବ, ବହୁତ ମସ୍ତି କର୍ମା। ଆଉ କାଣାନୁ ବଜା ବି ହେସି, ସବୁ କିଛି ହେସି। ଆଉ ଆମର୍ ଗାଁରେ କାଣାନୁ ମା ଲଙ୍କେଶ୍ୱରୀ ଶିରା ଖୁନି ଆସ୍ସି, ଯେତେ ମା ମନ୍‌କେ ଆସ୍ସି ଶିରା, ଅଲଗା ଅଲଗା ଶିରା ଆସ୍ସି, କାହାକେ କାଣା ଦେବତା ବି ଆସ୍ସି, ସେଟା ମାନେ ବି ତମକେ ଦେଖାମୁ। ସେ ଜାଗାରେ ମନ୍ଦିରରେ ସବୁ ଲୋକ୍ ଇଟା କରାହେସି, ଆର୍ ଲାଠି ଚାର୍ଜ ବି କରାହେସି। ମା ମାଉସୀ ମାନେ ଯେନ୍ ଆମର୍ ପିଲାମାନକେ ଲାଠି ଚାର୍ଜ କରସନ୍, ବେଲେ ଲାଠ୍ ଧରିକିନା, ବାଉଁଶର ଲାଠ୍ ସେନ। ଆଉ ତମକେ ସବୁ କିଛି ମଜା ଲାଗ୍‌ବା, ପୁରା ଏନ୍ଜୟ କର। ଯେନ୍ ନାଚା ବି ଦେଖା ହେସି, ଯେତେ ଆମର୍ ଗାଁ ମା ଭଉଣୀ ମାନେ ସବୁ ଲୋକ୍ ନାଚସନ୍ ଆଉ ବହୁତ ଏନ୍ଜୟ କରସନ୍। ଆର୍ ତାପରେ ସେନ ଫଗୁ ଖେଲା ବି ହେସି, ଆଉ କାଣାନୁ ହୋଲି ପୁଡ଼ା ବି ହେସି। ତ ମୁଇଁ ଗଲା ବର୍ଷର ବ୍ଲଗ୍‌ରେ ତମକେ ୟୁଟ୍ୟୁବ୍ ଚ୍ୟାନେଲ୍‌ନେ ବି ଅଛେ, ଯାଇକିନା ଦେଖିନେବ। ଆଉ ଯେ ଯେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ ନାଇଁ କରବା, ଟିକେ ସବସ୍କ୍ରାଇବ୍ କର। ତ ତମର୍ କଳାହାଣ୍ଡିଆ ଭାଇ ଟିକେ ଆଗକେ ବଢ଼ନ୍, ସେତ୍‌କି ମୋର୍ ଆଶା ଆର୍ ବିଶ୍ୱାସ କରୁଛେଁ ଯେ ସବୁ ଲୋକ୍ ତ ବଢ଼ୁଛନ୍, ଆମକେ ବି ଟିକେ ସପୋର୍ଟ କର। ତ ଗାଇସ୍, କିଏ କେନ୍ ଜାଗାରୁ ବ୍ଲଗ୍ ଦେଖୁଛ, ସେଟାକେ ବି ଟିକେ ମୋକେ କମେଣ୍ଟ କରିଦେବ ଯେ ମୋକେ ଭଲ୍ ଲାଗ୍‌ବା। କିଏ ମୋର୍ ଭିଡ଼ିଓ କେତେ ଦୂର ପହଞ୍ଚୁଛେ ମୋର୍ ଭିଡ଼ିଓ ଯେ, ସେଟା ମୋକେ ଖୁସି ଲାଗ୍‌ବା ହୋ। କିଏ କେନ୍ ପଞ୍ଚାୟତରୁ ଦେଖୁଛ ସେଟା ବି। ତ ଗାଇସ୍, କିଏ ମୋକେ ମୋଟିଭେଟ୍ ମିଲବା ଯେ ମୋର୍ ଭାଇମାନେ ଏତ୍‌କି ଦେଖୁଛନ୍ ବୋଲିକିନା କେନ୍ କେନ୍ ଜାଗାରୁ। ତ ଆମେ କିଏ କିଏ ଯାଉଛୁଁ ତମକେ ଦେଖେଇଦେବି। ତ ଗାଇସ୍, ଇଆଡ଼େ ଆମର୍ ଅମିତ ଭାଇ ଅଛନ୍, ସତ୍ୟ ମାମୁଁ ଆର୍ ସୁମିତ ଭାଇ। ତ ଇଟା ତିନ୍ ଚାର୍ ଲୋକ୍ ଅଛୁଁ। ଆର୍ ଏବେ ଆସବେ, ଆମର୍ ମୁକେଶ ଭାଇ ବି ଆସବେ। ତ ଯାଇକିନା ତମକେ ଦେଖେଇଦେମୁ ସବୁ କିଛି। ତ ଇଟା ଆମର୍, ଇଟା ଗୁଟେ ଅଲଗା ପଡ଼ା ଏ, ଆମର୍ ବସ୍ତି ଭିତରେ ହୋଲି ଖେଲା ହେସି, ସେନକେ ଯାଇକିନା ତମକେ ଦେଖାମୁ। ଆରୁ ଦେବତା ମାନେ ତ ବହୁତ ଆସନ୍, ବେଲେ ଗତ ବର୍ଷରୁ ଭାରି ଥିଲେ, ତିନ୍ ଚାରିଟା ଦେବତା ଆସିଥିଲେ। ତ ସେନକେ ଯାଇକିନା ତମକେ ଦେଖାମୁ। ଆଉ ତ ଗାଇସ୍, ଏବେ ପହଞ୍ଚି ସାରଲୁ ନା, ତ ଦେଖି ପାରୁଥିବେ ଇଆଡ଼େ ପୁରା ସବୁ ଲୋକ୍ ଲାଠି ମନ୍ ଧରିଛନ୍। ତ ତମକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ, ଚାଲ। ତ ଇଟା ରାତି ହେଇଯାଇଛେ ସେଥିର୍ ଲାଗି, ତ ବ୍ୟାକ୍ କ୍ୟାମେରାରେ ତମକେ ଦେଖେଇ ଦଉଛେଁ, ସବୁ କିଛି ଦେଖି ପାରୁଥିବେ। ଆମେ ମନ୍ଦିର ପାଖକେ ବି ପହଞ୍ଚି ଗଲୁ ନା, ତ ଇଆଡ଼େ ବାଉଁଶ ଲାଠ୍ ମନ୍ ଦେଖି ପାରୁଥିବେ। ତ ବ୍ୟାକ୍ କ୍ୟାମେରାରେ ଚାଲ ଦେଖଉଛେଁ। ଦେଖି ପାରୁଥିବେ ଇଟା ଯେତେ ବାଉଁଶ ଲାଠ୍, ତ ଦେଖନ୍ ଇଟା ସେ ଲଙ୍କେଶ୍ୱରୀ ମନ୍ଦିର ସାମନାରେ ଇଟା। ତ ଏନ୍ତା ଚାଲିଛେ, ତମକେ କହିଥିଲି ଦେଖାମି ବୋଲିକିନା। ତ ଇଟା ସେ ବାଉଁଶ ମାନେ ଆମର୍ ମା ମାଉସୀ ମାନେ ଇଟା ଇ କରୁଛନ୍। ତ ଦେଖନ୍, ଆର୍ ଆଗକେ ଚାଲ, ତମକେ ଦେଖେଇ ଦଉଛେଁ, ସେ ବଜା ବି ବାଜୁଛେ। ଆର୍ ଇଟା ସେ ଅଜା ମାନେ କାଣାନୁ ଜୁଏର୍‌ଟା ଧରିକିନା ଆନିକିନା ଇଟା କରୁଛନ୍। ତ ଦେଖନ୍, ଇଟା ସେ ମା ମାଉସୀ ମାନେ ବାଉଁଶ ମାନେ ଧରିକିନା ଇଟା ଲାଠି ଚାର୍ଜ କରାହେବା ବେଲେ ଉପରେ ମରା ହେସି, ଯେନ୍ ସେନ ବଇକିନା ଆସୁଛନ୍ ସେ ଉପରେ। ତ ଇଟା ଗୁଟେ ମଜା ଲାଗ୍‌ସି ହେ। ଆରୁ ଆମର୍ ସଙ୍ଗାତ୍ ମାନେ ବି ଆଇଛନ୍, ତ ଆମର୍ ଗାଁଟା ସବୁ ଇଟା ଅଛନ୍ ନା, ତ ଦେଖି ପାରୁଥିବେ ଇଟା। ତ ଗାଇସ୍, ଦେଖି ପାରୁଥିବେ ଇଟା ଆମର୍ ଗାଁରେ ଏନ୍ତା ହୋଲି ଯାତ୍ରା ମନା ହେସି। ତ ଇଟା ସେ ଅଜା ମାନେ ଆଇଛନ୍, ତ ଦେଖି ପାରୁଥିବେ। ଆର୍ ଇଆଡ଼େ ଆମର୍ ଭାଇମାନେ ବି ନାଚୁଛନ୍। ତ ଏବେ ବହୁତ କିଛି ହେବା, ଏବେ କିଛି ନାଇଁ ହେବାର୍ ତା, ତ ଇଟା ଆରମ୍ଭ ହେ। ତ ଇଟା ଛୋଟ ଛୋଟ ଭାଇମାନେ ନାଚୁଛନ୍, ତାପରେ ଏବେ ଆରମ୍ଭ ହେଇଯିବା। ଦେଖି ପାରୁଥିବେ, ତ ଇଟା ମା ଲଙ୍କେଶ୍ୱରୀ ମନ୍ଦିର ଆମର୍ ଗାଁର। ଆର୍ ଇଆଡ଼େ ଏନ୍ତା ଚାଲିଛେ। ତ ଗାଇସ୍, ଏବେ କାଣା ତ ଗାଇସ୍, ଦେଖି ପାରୁଥିବେ, ଏନ୍ତା କାଣାନୁ ମଜା ମଜଲିସ୍ କରାହେସି। ଗାଇସ୍, ଦେଖି ପାରୁଥିବେ ଏନ୍ତା ହୋଲିର ମଜା ନିଆଯାଏସି। ତ ଆମର୍ ମା ମାଉସୀ ମାନେ ଏନ୍ତା ବଢ଼େଇସନ୍। ତ ଦେଖି ପାରୁଥିବେ, ଆର୍ ଆମର୍ ଛୋଟିଆ ଭାଇ ମାନେ ଇଆଡ଼େ ଏନ୍ତା ନାଚୁଛନ୍। ତ ବହୁତ ଏନ୍ଜୟ କରାଯାଇସି। ତ ଏଇଟା ହଉଛେ ଆମର୍ ହୋଲିର ମଜା ଗୁଟେ। ତ ହୋଲି ଫଗୁ ଦେଖନ୍। ତ ଗାଇସ୍, ସିଆଡ଼େ ବି ଲୋକମାନେ ବହୁତ ଅଛନ୍, ଯେତେ ଆମର୍ ଗାଁର ଲୋକମାନେ। ତ ଗାଇସ୍, ଦେଖି ପାରୁଥିବେ ଏତେ କାଣାନୁ ଆମର୍ ଭାଇମାନକେ ପୁରା ଲାଠି ଚାର୍ଜ ହଉଛେ। ତ ସିଆଡ଼େ ବି ଦେଖନ୍ ଆସୁଛନ୍, ତ ଖେଦି ଖେଦି କିନା ଏଇଟା ପିଟୁଛନ୍। ତ ଆମର୍ ଏବେ ଭାଇମାନେ ବି ଏଇଟା ନାଚବାର୍ ଲାଗି ଏବେ ରେଡ଼ି ଗଲେ ନା। ତ ସିଆଡ଼େ ବଜା ଷ୍ଟାର୍ଟ ହେଇଗଲା ବେଲେ ପୁରା ରମି ଯିବା। ତ ଦେଖି ପାରୁଥିବେ ଜୁଜି ବି ଯାଉଛନ୍। ଦେଖି ପାରୁଥିବେ ପୁରା ବହୁତ ଗୁଡ଼ା ଲୋକ ଭାଗି ଆସଲେ ନା। ତ ଦେଖନ୍। ତ ଗାଇସ୍, ଏବେ ହୋଲି ଖେଲା ସରିଗଲା ନା, ତ ଏବେ ହୋଲି ପୁଡ଼ା ହେବା, ତ ତମକେ ଦେଖେଇଦେମି। ତ ଏଇଟା ଆମେ ମନ୍ଦିର ନେ ଅଛୁଁ, ତ ଦେଖିପାରୁଥିବେ ଫ୍ରେଣ୍ଡସ୍, ତ ଏଇଟା ହଉଛେ ଆମର୍ ଗାଁ ଲଙ୍କେଶ୍ୱରୀ ମନ୍ଦିର। ତ ଆମର୍ ଗାଁ ଭଉଣୀ ମାନେ ବି ନାଚୁଛନ୍, ତ ତମକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ। ତ ଗାଇସ୍, ଦେଖିପାରୁଥିବେ ଆମର୍ ଗାଁର ଭଉଣୀ ମାନେ, ମା ମାଉସୀ ମାନେ ବି ପୁରା ବହୁତ ନାଚଲେ। ତ ଇଆଡ଼େ ଯାଉଛନ୍ ନା ହୋଲି ପୁଡ଼ାବାର୍ ଲାଗି। ତ ତମକେ ଦେଖେଇଦେମି, ଆଗକେ ଚାଲ ଯିମା। ତ ଗାଇସ୍, ଏବେ ହୋଲି ପୁଡ଼େ ଯିବାର୍ ଲାଗି ଏଟା ସବୁ ଭାଇମାନେ ବି ବାହାରି ଗଲେ ନା। ତ ଆଗକେ ଯେନ୍ ଆମର୍ ଲଙ୍କେଶ୍ୱରୀ ମନ୍ଦିରର ପୂଜାରୀ ମାନେ ବି ଆଗକେ ଗଲେ ନା। ତ ଚାଲ ଯିମା ଆଗକେ ଆର୍ ତମକେ ଦେଖେଇଦେମା ସେନ କାଣା କାଣା ପୂଜା କରାହେସି। ତ ଏ ଭାଇମାନେ ତ ଏବେ ନାଚି ନାଚିକିନା ଆସବେ। ତ ଆମେ ଯିମା, ଚାଲ ଆଗକେ ଆର୍ ତମକେ ଦେଖେଇଦେମା। ତ ଇନ ଆମର୍ ଭାଇମାନେ ବି ଛିଛିରି ବାଣ ରଖିଥିଲେ, ତ ଫୁଲଝଡ଼ି କି କାଣା କହେସନ୍, ସେଟା ଫୁଟଉଛନ୍। ତ ଚାଲ ଯିମା ଆଗକେ ଆର୍ ତମକେ ଦେଖେଇଦେମା। ତ ଇନ ଇ ଭାଇମାନେ ନାଚି ନାଚି ବି ଆସବେ। ଆରୁ ସେଆଡ଼େ କାଣା ନୁ ହୋଲି ପୁଡ଼ାବାର୍ ଲାଗି ସବୁ କରାହଉଛେ, ତ ତମକେ ଦେଖେଇଦେମି। ତ ଯିମା ଚାଲ ଆଗକେ। ଆର୍ ଆମର୍ ଅଭି ଭାଇ ତ ଦେଖନ୍ ଯେନ୍ ନାଚୁଛନ୍ ଯେ ନାଇଁ କହନା, ଆର୍ କାହ୍ନା ଭାଇ କିନା। ତ ଗାଇସ୍, ଚାଲ ତମକେ ଦେଖେଇଦେମି ଯେନ୍ ଆମର୍ ଲଙ୍କେଶ୍ୱରୀ ମନ୍ଦିରର ପୂଜାରୀ ଆଜ୍ଞା ମାନେ ତ ସେନ କାଣା କାଣା କରୁଛନ୍ ହୋଲି ପୁଡ଼ାବାର୍ ଲାଗି। ତ ଚାଲ ଦେଖେଇଦେମି, ଯେତେ ହୋଲି ଖେଲଲାଟା, ଯେତେ କାଣା ନୁ ଇ ତାଲ୍ ବଡ଼ଟାର ପତର୍ ମାନେ ବେଲେ ଡାଲ୍ ମାନେ ସେଟା ଦେଖି ପାରୁଥିବେ, ସେଟାକେ ବି ପୁଡ଼ା ହେବା। ଆରୁ ଇନ ସେ ପୂଜା ପୂଜି ଟିକେ କରବେ କାଣା କାଣା ତାକର୍ ହିସାବରେ। ତ ଇଟା ଦେଖନ୍, ଏବେ ନେଇ ଆସବାର୍ ତା, ସେମାନେ ଗାଁ ଭିତରେ ଅଛନ୍ ତା। ଦେଖେଇ ଦଉଛେଁ, ଚାଲ। ତ ଗାଇସ୍, ଦେଖି ପାରୁଥିବେ, ଏନ୍ତା ପୂଜା କରାହେସି ଆର୍ ତାପରେ ହୋଲି ପୁଡ଼ା ହେସି। ତ ଇଟା ସେଟା ମୋର୍ ରଖା ହେଇଛେ, ସେନ ହୋଲି ପୁଡ଼ା ହେବା। ଆର୍ ଇଆଡ଼େ ବି ଅଛେ, ଯେତେ ହୋଲି ଖେଲଲାଟା ମାନେ। ମାମୁ, ଇଟା ଲଙ୍କେଶ୍ୱରୀ ମାକେ ନେଇକିନା ଇଟା ପୂଜା କରାହେସି, କାଣା କାଣା କରାହେସି ଇଟା? ଇଟା ସବୁ ଅଣ୍ଡା ଫଣ୍ଡା ସବୁ କିଛି ଗାଁ ସରଟା ସବୁ ହଉଛେ। ହଁ, ହଁ। ଆଉ ତ ଆଉ ଏଟା ହଉଛେ ଆମର ସିମେଲ ଗଛ। ହଁ, ହଁ। ଇଟା ରାତିରେ ହୋଲି ପୁଡ଼େଇକିନା ସକାଲେ ଇଟା ଫଗୁ ଯାତ୍ରା ହେସି। ଇଟା ହୋଲି ବୋଲିକରି ଗୁଟେ ଆମେ ସେ ହୋଲିକେ ଯେନ୍ ଦହନ କରସନ୍, ସେଦିନ ଏଇଟା ଆମେ ଗୋଟେ ହୋଲି, ସେ ଲଙ୍କେଶ୍ୱରୀ ଯାତ୍ରା କରି କରି ହୋଲି ପୁଡ଼ା ଯାଇସି। ହଁ, ହଁ। ତ ଗାଇସ୍, ତ ଦେଖି ପାରିଥିବେ, ତ ଆମର୍ ଗାଁରେ କେତେ ଏନ୍ଜୟ କରସନ୍। ହୋଲି ବୋଲିକିନା ଗୁଟେ ଯାତ୍ରା ଆସ୍ସି, ତ ସେନ ଯେତେ ମା ମାଉସୀ ମାନେ ବି ଆଉ ଆମର୍ ଗାଁର୍ ଯେତେ ଲୋକ୍ ବାକ୍ ବି ଅଛନ୍, ସବୁ ଏନ୍ଜୟ କରସନ୍। ଯେତେ ଲାଠି ମନ୍ ଦେଖି ପାରୁଥିବେ, ତ ସେଟା ଇ କରିକିନା କରସନ୍। ତ ଆମର୍ ଭାଇମାନେ ବି ବହୁତ ସାଥ୍ ଦେସନ୍। ସେ ଯେନ୍ କାଣା ନୁ ତାଲ୍ ଗଛର ସେନର୍ ପତର୍ କି ବୋଡା ବୋଲସନ୍ ସେଟାକେ ଆମର୍ ଭାଷାରେ, ତ ସେଟା ଆନିକିନା ମୁଡ଼େ ବୋଇକିନା ସେମାନେ ବି କରସନ୍। ତ ଇଟା ସେ ହୋଲି ପୁଡ଼ାବାର୍ ଲାଗି ଇଟା ପୂଜା କରୁଛନ୍ ଆରୁ ଏବେ ହୋଲି ପୁଡ଼ାବେ। ତ ତମକେ ଆଗକେ ଆଉ ଦେଖାମି। ତ ଦେଖନ୍, ଇଟା ଏନ୍ତା ପୂଜା ପହେଲା କରବାକେ ପଡ଼୍ସି ମା ଲଙ୍କେଶ୍ୱରୀ ଲାଗି ସେଟା। ତ ଦେଖନ୍। ତ ଗାଇସ୍, ଏତ୍କି ଗୁଟେ ମା ଲଙ୍କେଶ୍ୱରୀଙ୍କର ଆଶୀର୍ବାଦ ଅଛେ ଯେ ଯାହା ଘରେ ପିଲା ଛୁଆ ନି ହେବାର୍ ବେଲେ ଯେନ୍ ହୋଲି ପୁଡ଼ା ହେସି, ସେନ ନଡ଼ିଆ ନେଇକିନା ଖାଇଲେ ପୁରା ନେକ୍ସଟ ବର୍ଷ ମା ଲଙ୍କେଶ୍ୱରୀଙ୍କର ଆଶୀର୍ବାଦରେ ହେଇଯାଏସନ୍। ତ ସେଟା ଗୁଟେ ହୋଲିର ଗୁଟେ ଇଟା ଅଛେ। ତ ଦେଖି ପାରୁଥିବେ, ସେନ ନଡ଼ିଆ ଫଡ଼ିଆ ଦେଇକିନା ସେଟା ପୁଡ଼ା ହଉଛେ। ତ ଯେନ୍ ଭାଇ ଘରେ ନେଇ ହେବାର୍ ବେଲେ ସେମାନେ ନେଇକିନା ବେଲେ ଆମ ଗାଁର ଲୋକ ନେଇକିନା ଖାଏସନ୍, ଦୁଇ ଲୋକ୍ ତାକର୍ ହଜବେଣ୍ଡ ଆରୁ ୱାଇଫ୍ କିନା। ବେଲେ ଦେଖାମି ଆଗକେ କିଏ ଆମର୍ ଇଥର ନେବେ ଯେ ସେମାନକେ ଦେଖେଇଦେମି। ନେଇକିନା ନେକ୍ସଟ ବର୍ଷ ହେଇଯାଏସି। ବହୁତ ଲୋକକେ ବି ମୁଇଁ ବି ଦେଖିଛେଁ, ସେମାନଙ୍କର ଘରେ ଛୁଆ ପିଲା ହେବାଟା ବି। ତ ଇନ ନଡ଼ିଆ ନେଇକିନା ଖାଇଲେ ହେଇଯାଏସି। ତ ଗାଇସ୍, ଦେଖି ପାରୁଥିବେ, ଏବେ ହୋଲି ଦହନ କରା ହଉଛେ। ତ ଇଟା ଯେତେ ଆମର୍ ପୂଜାରୀ ଆଜ୍ଞା ମାନେ ଅଛନ୍, ତ ସେଟା ପୋଡ଼ାପୋଡ଼ି ଟିକେ କରୁଛନ୍। ତ ଦେଖି ପାରୁଥିବେ, ତ ସେନ ନଡ଼ିଆ ବି ଅଛେ, ସେଟାକେ ଇଟା ହୋଲି ପୋଡ଼ିକିନା ଯେନ୍ ସରଲା ବେଲେ ସେଟାକେ ଯେନ୍ ଭାଇ ଘରେ ନେବେ, ସେ ଭାଇ ଘରେ ଗାଧିକିନା ଆସିକିନା ସେ ନଡ଼ିଆଟାକେ ନେଇକିନା ଯିବେ ଆଉ ତାଙ୍କର୍ ଦୁଇ ଲୋକ୍ ଖାଏବେ। ତାପରେ ମା ଲଙ୍କେଶ୍ୱରୀଙ୍କର ଆଶୀର୍ବାଦରୁ ଯାହା ହେବା ହେବା। ଆଉ ତ ଦେଖନ୍, ତ ଆମର୍ ଭାଇମାନେ ବି ସାହାଯ୍ୟ କରୁଛନ୍ ଯେ ପୁଡ଼ାବାର୍ ଲାଗି। ତ ମୁଇଁ ବି ଗୁଟେ ପୁଡ଼ାସି, ଚଲୋ। ତ ଗାଇସ୍, ଦେଖିପାରୁଥିବେ, ମୁଇଁ ବି ଗୁଟେ ନୁଇକିନା ଦେମି। ତ ଚଲୋ। ତ ଗାଇସ୍, ଦେଖିପାରୁଥିବେ, ଏବେ ହୋଲି ପୁଡ଼ା ହଉଛେ। ତ ଦେଖୁନ୍, ଆମର୍ ଗାଁର ବହୁତ ଲୋକମାନେ ବି ଆସିକି ଗଲେ ନା। ତ ଦେଖୁନ୍, ତ ଗାଇସ୍, ଦେଖିପାରୁଥିବେ, ଏଟା ହୋଲି ପୁଡ଼ା ଚାଲିଛେ। ତ ଅଧା ସେଆଡ଼େ ପୁଡ଼େଇ ଦେଇଛନ୍। ତ ଆମର୍ ଭାଇମାନେ ବି ସବୁ ଭାଗି ଆସଲେ ନା। ତ ଆମର୍ ଗାଁର ଲୋକମାନେ ଟିକେ ଦେଖୁନ୍, ପୁରା ଫୁଲ୍ ମସ୍ତି କରୁଛନ୍, ଫୁଲ୍ ନାଚୁଛନ୍। ଆଉ ଦେଖୁନ୍। ତ ସେଟା ହଉଛେ ଆମର୍ ପୂଜାରୀ ଆଜ୍ଞା। ତ ଦେଖୁନ୍, ଯେନ୍ ପୂଜକ ଲଙ୍କେଶ୍ୱରୀ ମନ୍ଦିରର। ଏନ୍ତା ପୁଡ଼ା ହେସି ହୋଲି। ତ ଆମର୍ ଦେଶୀ କଳାକାର ଭାଇ ଭଉଣୀ ତାଙ୍କର୍ ବ୍ଲଗ୍ ବନଉଛନ୍। ତ ଗାଇସ୍, ଚାଲନ୍, ହୋଲି ତ ପୁଡ଼ା ଚାଲିଛେ। ଯାହା ଘରେ ପିଲା ଛୁଆ ନି ହେବାର୍ ବେଲେ ନଡ଼ିଆ ନି କିନା ଖାଇଲେ ନେକ୍ସଟ ବର୍ଷ ନି ହେଲେ ନେକ୍ସଟ ବର୍ଷ ପୁରା ତାଙ୍କର ଆଶୀର୍ବାଦ ରହିଯାଇସି, ନାଇଁ ମାମୁ? ତ ହଏ, ତମେ କେତେ ଲୋକ୍ ବାଗିର୍ କେ ଦେଖଲ ନା ମାମୁ? ହେଲା ନା ଦୁଇ ଚାର୍ ଘରେ। ତ ଗାଇସ୍, ମୁଇଁ ବି ଦୁଇ ତିନ୍ ଘରକେ ଦେଖଲି ନା ଯେ ଇନ ନଡ଼ିଆ ନି କିନା ଖାଇଲେ ହେଇଯାଇସି। ତ ଦେଖନ୍, ଇଟା ପୁରା ସବୁକେ ପୁଡ଼ାପୁଡ଼ି ଟିକେ କରମେ। ଗାଇସ୍, ହୋଲିରେ ଡେକମି ବୋଲିକିନା ଇ ଅଜାଟା ପୁରା ସବକେ ଇଟା କରୁଛନ୍। ତ ଦେଖମା କାଣା ଡେକି ପାରୁଛନ୍ କି ନାଇଁ ପାରବାର୍। ତ ଗାଇସ୍, କାଣା ମନା କରିଦେଲା ସେମାନକେ ନାଇଁ ଡେକ ବୋଲିକିନା। ତ ଦେଖନ୍, ବେଲେ ବହୁତ ଆକାରରୁ ଯେନ୍ ହୋଲି ପୁଡ଼ା ହଉଛେ, ସେଥିର୍ ଲାଗି ମନା କରିଦେଲେ। ବେଲେ କାଣା ନୁ କେତେବେଲେ ନିଆଁ ଫିଆଁ ଗୋଡ଼େ ଲାଗିଯିବା, ସେଥିର୍ ଲାଗି ସବୁ ଲୋକମାନେ ବି ମନା କଲେ। ତ ସେମାନେ ବି ଡେଗିଥିଲେ ନା, ଫିର୍ ଆର୍ ଗୁଟେ ପାର୍ ବି ଡେଗିବୁ ବୋଲିକିନା ସେମାନେ ଏଇଟା କରୁଛନ୍। ତ ଗାଇସ୍, ଦେଖନ୍, ଏଟା ବେଲେ ଯେତେ ଦୂରରୁ ହେଇଛେ ଯେ ଉପରେ ଡେଗି ଦେଲେ ବି, ଫିର୍ ବି ଡେଗି ଦେଲେ ଦେଖନ୍। ତ ଗାଇସ୍, ତାଙ୍କର ଏଇଟା ବି ପୁରା ହେଇଗଲା, ତାଙ୍କର ବାଧା ବି ଆମର୍ ଦେଶୀ କଳାକାର ବି ଡେଗି ଦେଲେ। ତ ଏଇଟା ବହୁତ ଲୋକ୍ ବି ଡେଗୁଛନ୍। ତ ସେ ନାଡ଼ିଆଟା କରା ହଉଛେ ଏବେ, ଯେନ୍ ପୂଜାରେ ଦିଆ ହେଇଥିଲା। ହୋଲି ଦହନରୁ ସେ ନାଡ଼ିଆ କରା ହଉଛେ। ତ ଗାଇସ୍, ତମକେ ଗୋଟେ ପ୍ରୁଫ ବି ଦଉଛେଁ, ଯେନ୍ ଆମର୍ ମାମୁଁ ଘରେ ନେଇଥିଲେ, ତାକର୍ ଘରେ ବି ପୁରା ସଫଲ ହେଇଛନ୍ ଇନ ହୋଲିର ନଡ଼ିଆ ନେଇକିନା। ତ ଦେଖେଇ ଦଉଛେଁ, ଚାଲ। ଗାଇସ୍, ଦେଖି ପାରୁଥିବେ, ଏଇଟା ସେ ପ୍ରୁଫଟା। ହଁ, ଆମର୍ ଏ ମା'ଙ୍କର ଶକ୍ତିରୁ ଆମେ ପାଇଛୁ ନଡ଼ିଆ ନେଇକରି ଆମର୍ ଝିଅ ଗୁଟେ ଜନ୍ମ ହେଲା। ତ ଗାଇସ୍, ଦେଖନ୍, ସେ ମାମୁଁ ଘରେ ପୁରା ଛୁଆ ପିଲା ନାଇଁ ହଉଥିଲା କି ସେ ମାମୁଁ ଘରେ ଇନ ହୋଲିର ନାଡ଼ିଆଟା ନେଇକିନା ତାଙ୍କର୍ ଘରେ ଆମର୍ ଭଉଣୀ ଗୁଟେ ହେଇଛନ୍। ତ ଚାଲ, ଇଆଡ଼େ ବହୁତ ନାଚୁଛନ୍। ତ ଦେଖି ପାରୁଥିବେ କେତେ ଆମର୍ ଭଉଣୀ ମାନେ ବି ନାଚୁଛନ୍, ମା ମାଉସୀ ମାନେ ବି, ଆର୍ ଭାଇ ମାନେ ତ ନି କହନା, ପୁରା ଫୁଲ୍ ନାଚୁଛନ୍। ତ ସକାଲେ ଫଗୁ ଖେଲା ହେବା। ତ ଇଟା ସେଟା ହୋଲିର ମଜା ନଉଛନ୍ ସବୁ। ତ ଗାଇସ୍, ଭିଡ଼ିଓରେ ତ ବହୁତ କିଛି ଦେଖେଇ ନାଇଁ ପାରି, ବେଲେ ଯାହା ହେବା ଦେଖେଇଛେଁ। ତ ମୁଇଁ ବି ଟିକେ ନାଚା ଡେଗାରେ ଟିକେ ବ୍ୟସ୍ତ ରହିଗଲି, ସେଥିର୍ ଲାଗି। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିନା ଜଣାବ, ଆଉ ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, ଆର୍ ଭିଡ଼ିଓକେ ଇନେ ଏଣ୍ଡ କରିଦେମା ନା। ଆଉ ସବକୁ ମୋର୍ ଆଡ଼ୁ ଦିଲ୍ ସେ ହେପି ହୋଲି। ତ ଗାଇସ୍, ସବକୁ ମୋର୍ ଆଡ଼ୁ ବାଏ, ଆର୍ ବ୍ଲଗ୍କେ ଇନେ ଏଣ୍ଡ କରିଦେମା ନା। ତ ରାତି ବି ବହୁତ ହେଇଗଲା ନା, ସେଥିର୍ ଲାଗି। ତ ଏବେ ଆମର୍ ରାଜେଶ ଭାଇ ଆର୍ ମୁଇଁ କିନା ଯାଉଛୁଁ ତ ଘରକେ। ଇଟା ଆମେ ବସ୍ତିକେ ଆସିଥିଲୁ ଇନ ହୋଲି ଖେଲବାର୍ ଲାଗି। ତ ତ ଆମର୍ ଘରେ ବି ବହୁତ ଲୋକ୍ ଆସିଥିଲା, ସବୁ ପରିବାର ଆସିଥିଲେ, ତ ସେମାନେ ଘରକେ ଭାଗି ଗଲେ ନା। ତ ତମକେ ଗୁଟେ ଦିନ ଆମର୍ ପରିବାରର ବ୍ଲଗ୍ଟା ତମକେ ଦେଖାମି। ଆଉ କିଏ କିଏ ପରିବାର ବ୍ଲଗ୍କେ ଦେଖବାର୍ ଲାଗି ଇଣ୍ଟରେଷ୍ଟେଡ୍ ଅଛ ବେଲେ କମେଣ୍ଟ କରିକିନା ଜଣାବ। ଆଉ କାହାକେ ଦେଖବାର୍ ଲାଗି ତମେ ଚାହୁଁଛ ବେଶୀ, ତ ସେଟା ବି ଜଣାବ। ତ ସବକୁ ମୋର୍ ଆଡ଼ୁ ବାଏ, ଆର୍ ଜୟ କଳାହାଣ୍ଡି।